ସାଇକେଲ ନା ହୋ। ବୁଲେଟ ହୋ। ସେ ପାଖେ ଅଛେ, ମନ୍ଦିର ଆଗକେ ଟିକେ ଆସଲା ପରେ ଦେଖ, ଇନ ଅଛେ ଭାଇ, ପୁରା ଗେଟ୍ ଖୁଲିଛେ ଯେନ୍ଟା କେନାଲର। ଦେଖ କେତେ ପାଏନ୍ ଆସୁଛେ ଖାଲି ଦେଖ। ହର ହର ମହାଦେବ। ସବକର ସପୋର୍ଟ ଲାଗି ସୁନୀଲ ଭାଇ କେଦାରନାଥ ନୁ ବି ଭଲସେ, ପୁରା ବହୁତ ଭଲସେ ଭଗବାନ ଦୟାନେ, ମା ମାଣିକେଶ୍ୱରୀ ଦୟାନେ ଫିରିଛନ୍। ଜୟ ମା ସମଲେଇ, ଜୟ ଜଗନ୍ନାଥ, ହର ହର ମହାଦେବ। ସ୍ୱାଗତ କରୁଛେ ମୁଁ ଆଉ ଗୋଟେ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ୍ରେ। I Hope କି ମା ସମଲେଇ କୃପାରୁ ଆପଣମାନେ ବହୁତ ଭଲରେ ଥିବେ ଆର୍ ଆପଣଙ୍କର ସପୋର୍ଟ ପ୍ୟାର ଲାଗି ମୁଇଁ ବି ବହୁତ ଭଲରେ ଅଛେ। ଆଉ କାଲି ତ ବର୍ଷା ହେଲା ଭାଇ, ଦେଖୁଛ, ଆଜି ସକାଳୁ ମସ୍ତ ଗାଧି ପାଧିକି ଏକଦମ ରେଡ଼ି। ଆଉ ଖେତେ ଅଛେ ପୁରା ଶାନ୍ତି। ତ ଟାଇମ୍ ଏବେ ହେଲାନ 8, ଆଉ ଆଜି ଯିବାର ଅଛି ମତେ କଲେଜ। ଆଉ କାଲି ଅଛେ ପୋଜିତା, ଆଜି କଲେଜ ଯିମୁ, ଆଉ କାଲି ଗୋଟେ ଦିନ ଖାଲି ଘରେ ରହମା, କେତେବେଳେ ମା ପୋଜିତା କରବେ, ତା ପରଦିନ ଟ୍ରାଭେଲ୍ ଷ୍ଟାର୍ଟ କର୍ମା। ଆଉ ଦଶହରା ତକ୍ ଟ୍ରାଭେଲ୍ ହେବା, ଦଶହରା ପରେ ପୁରା ନନ୍ଷ୍ଟପ୍ ଟ୍ରାଭେଲ୍ କର୍ମା, ହେନ୍ତା ପ୍ଲାନିଂ ଅଛି। ଦେଖୁ କାଣା ହଉଛେ ଭାଇ, ଲେକିନ୍ ଘରେ ରହି ରହି ପୁରା ବୋର୍ ଲାଗୁଛେ ନା, ଆଉ କଣ୍ଟେଣ୍ଟ ବି ନାଇନ, ତ ନିଜକେ ବି ଟିକେ ଲାଗୁଛେ କି ବ୍ଲଗ୍ କାଣା ଦେମି, ଲୋକ୍ ଦେଖିବେ ବୋର୍ ହେଇଯିବେ, ଏଥିର୍ ଲାଗି। ତ ଆପଣମାନେ ଖାଲି ସପୋର୍ଟ କରନ୍, ଚ୍ୟାନେଲ୍କେ ସେୟାର କରିଥନ୍, ଆଉ ୱେଟ୍ କରିଥନ୍ ଗୋଟେ ଦୁଇ ଦିନ, ତାରପରେ ଟ୍ରାଭେଲ୍ ଷ୍ଟାର୍ଟ ହେବା ଦେଖିବେ, ହେଲା। ତ ଚାଲ, ଘର୍ ଯାଉଛେଁ ଏବେ ମୁଇଁ ଗାଧି ପାଧି କରି ମସ୍ତ ଘରୁ ବାହାରି କରି ଯିମା କଲେଜ। ତ ଭାଇ, ଫିଲହାଲ ମୁଇଁ ରେଡ଼ି କରି ଘରୁ ପୁରା ଡାଇରେକ୍ଟ ପହଞ୍ଚି ଗଲିନ ଆକ୍ଚୁଆଲି କୋମନା କଲେଜ। ଏବେ ଅଛେ ବସ୍ ଷ୍ଟାଣ୍ଡ ଆଡ଼େ ଆସିଛେ ଆକ୍ଚୁଆଲି ବୁଲି ଟିକେ। କଲେଜରେ କିଏ ଆସବାର୍ ନି, ତାହେଲେ ମନୋଜ ଆସବାର୍ ନି, ତୋଫାନ ଆସବାର୍ ନି, ଦିବ୍ୟ ଆସବାର୍ ନି, କି କବି ଆସବାର୍ ନି, କି ଅମିତ ଆସବାର୍ ନି, ତାହେଲେ ସମସ୍ତେ ଆସୁଛନ୍, ଘରେ ଅଛନ୍। ତାହେଲେ ମୌସମ ବାକି ଭଲ୍ ଅଛେ, ଖରା ଟିକେ ଟିକେ ବି କରୁଛେ। କାଲି ତ କଣ୍ଟିନ୍ୟୁ ବର୍ଷା ହେଲା। ବର୍ଷା ବହୁତ ହେଲେ ବି ଭଲ୍ ଅଛେ ଆକ୍ଚୁଆଲି, ବର୍ଷା ବି ଛାଡ଼ବାର କଥା ଟିକେ ଟିକେ। ଆଉ ଦେଖୁଛ, ମୁଇଁ ତୁମକୁ ଦେଖବ କୋମନା ବସ୍ ଷ୍ଟାଣ୍ଡରେ ଦୁର୍ଗା ପୂଜା ଲାଗି ଆକ୍ଚୁଆଲି ସାଜସଜ୍ଜା ଚାଲଲାନ, ରେଡ଼ି, ଅଲରେଡ଼ି ଷ୍ଟାର୍ଟ କରିଦେଲେନ ଡେକୋରେସନ୍ ମାନେ, ଦେଖୁଛ ତାହେଲେ। ଏଟା ହচ্ছে ବସ୍ ଷ୍ଟାଣ୍ଡ। ଦେଖ, ଇନ ବସ୍ ମାନେ ସବୁ ଅଟକସି। ଦେଖ, ଲକ୍ଷ୍ମୀ ବସ୍ ଏବେ ଅଟକିଛେ। ଆଉ ଇଆଡ଼େ ଚାଲିଛେ, ଦେଖୁଛ, ଦୁର୍ଗା ପୂଜା ଲାଗି ସାଜସଜ୍ଜା ଆଉ ଡେକୋରେସନ୍ କରୁଛନ୍ ନା, ସବୁ ଷ୍ଟାର୍ଟ ହେଇଗଲାନ ଅଲରେଡ଼ି। ବହୁତ ଜଲ୍ଦି, ଆଉ କେତେ ଦିନ ରହିଲା ଦୁର୍ଗା ପୂଜା? 10 ଦିନ ହେଲା ବେଲେ ଚଲେ, 10-15 ଦିନ ହେଲା। ବସ୍ ଷ୍ଟାଣ୍ଡ ଆଜ୍ ଭିଡ଼ ନାଇଁ ନା, ଯେନ୍ତା ଆଜି ମଙ୍ଗଳବାର ହେ ଭାଇ, ସରି, ସୋମବାର ଆଜି। ହର ହର ମହାଦେବ। Bus stand. ଚାଲ, ମିଲମା କଲେଜକେ ଯିବା ଡାଇରେକ୍ଟ। ତ ଫାଇନାଲି ମୁଇଁ କଲେଜ ପହଞ୍ଚିଛେ, ଲେକିନ୍ କଲେଜରେ କିଏ ଆସବାନି। ତାର ଦିବ୍ୟ କହୁଥିଲେ, ଦିବ୍ୟ ଖାଲି ପହଞ୍ଚି ଦେଉଛେନି। ଗାଡ଼ି ତେ ମେକଅପ୍ ଅଛେ ବିଚରା। ଆରୁ କିଏ ଆସବାନି ତାହେଲେ, ଆସନ୍ ସମସ୍ତେ ଦେଖବା, ଖାଲି ଖାଲି ଲାଗୁଛେ କଲେଜଟା ଆକ୍ଚୁଆଲି। କେନ୍ତା, ଖୁବ୍ ଦିନ ପରେ ଆସିଛ ଦେଇ? ଭଲ୍, ଭଲ୍ ତ? ଭଲ୍ ଆଜ୍ଞା, ଆପଣ କେନ୍ତା ଅଛନ୍? ବଢ଼ିଆ, ଖୁବ୍ ଦିନ। ପୁରା, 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 ପୁରା। ସତ୍ କଥା। ତ ଦେଖ, ଛିନା ଛିନା ଲାଗୁଛେ ତାହେଲେ, କିଏ ନି ଆସବା। ଟାଇମ୍ ବି 10 ହେବାର, 10 ମିନିଟ୍ ହେବାକି ଅଛେ ଭାଇ, କିନ୍ତୁ ଆସବାନି ତାହେଲେ କେହି। କମେଇଛନ୍ ଷ୍ଟୁଡେଣ୍ଟ ଆସବାଟା ବୋଧେ। ବୁଲେଟ ହୋ। ମନୋଜ, ଭଲ୍ ତ? କେବନୁ ବୁଲେଟ ଘିନଲ ନା? କେବନୁ ବୁଲେଟ ଘିନଲ? ରୟାଲ ଏଣ୍ଟ୍ରି ବଲ। ଭଲ୍, ଭଲ୍ ଲାଗିନି ସେଟା ସାଇକେଲ ଆସବାଟା। ଭଲ୍, ଭଲ୍ ତ। ଜୁହାର। ଏକଲା ଏକଲା ଗଲା, ଏଇଟା ଭଲ୍। ନାଇଁ, ଏ ଦେଖୁଛ, ଦେଖୁଛ, ଏକଲା କେନ୍ତା? ତୁମକେ ନି ନିଆ, ତୁମେ ପୁରୀ ଦେଖିଛ ନା ଅଲରେଡ଼ି। ତୁମକେ ମୁଇଁ ଜାପାନ, ଫ୍ରାନ୍ସ ନେମି, ଚିନ୍ତା ନାଇଁ କର। ଏଟା ଦେଖିତା, ସବେ ଶୁନିତା, ଏକ ଦିନ ବି ବସ୍ ଖାଲି ଜିନ୍ଦଗି ହୋନେ ଦୋ। ଚିନ୍ତା ନାଇଁ କର। କିହେ ନି ଆସବାର, ଖାଲି ଖାଲି ଲାଗୁଛେ। ସବକେ ଟିକେ ତମେ ଫୋନ କର। ତମର କଥା ବାଜଲେ ପରେ ମନୋଜ ଯୋଉଠି 100 100ରେ ଖେଲ। କ୍ୟା କହୁଛନ୍ ଟିକେ? ହଏ, ମାହୋଲ ଟିକେ କମ୍ ଅଛି। ତ କଲେଜରେ କ୍ଲାସ୍ ଫ୍ଲାସ୍ ସାରିକରି ତମେ ଭାବନ ମନୋଜ ବେଲା ଆଜି ବସ୍ରେ ଆସିଛି, ମତେ ଟିକେ ନେଇ ଛାଡ଼ ଚାଲ। ତ ମନୋଜକେ ଆକ୍ଚୁଆଲି ଆମେ ଛାଡ଼ନୁ ତାଙ୍କର ଗାଁ କୁଲିଗାଁ, ଯେନ୍ଟା କି ତିଖାଲି ପାଖେ ଅଛେ। ତ ସାଇଡ୍ ସାଇଡ୍ରେ ଦେଖ ରୋଡ୍ ରାସ୍ତାର ତିଖାଲିର ପାଣି ପୁରା ଭରି ହେଇଗଲାନ ଭାଇ। ଫିର୍ ବି ଚାଲସୁ ଆମେ, ଚାଲ ଯିମା ଆଗକେ ଆରୁ ଲାଗି ରହିତ ବ୍ଲଗ୍ରେ। ତ କଲେଜରୁ ଫାଇନାଲି ଆମେ ଆସୁଥିନୁ, ମନୋଜକେ ନେଇ ଛାଡ଼ୁଥିଲି ତାଙ୍କର ଘର, ବାକି ସୁନସାନ ରାସ୍ତା ଅଛେ। ଆର୍ ରାସ୍ତାରେ ଦାଦା ଭେଟିଯାଇଛନ୍, ଦେଖୁଛ କି ନି? ହଉ ଦାଦା। ସମସ୍ତକେ ମୋର୍ ଜୁହାର। ଜୁହାର। ଆର୍ ଆମର୍ ସୁନୀଲ ଭାଇକେ ଭେଟନୁ, ହେଥିର୍ ଲାଗି ଆମେ ଗୁଟେ ଫଟୋ ସୁଟ୍ ଲାଗି କହେଲୁ ଯେ ସେ ମନକେ ରିକ୍ୱେଷ୍ଟ କଲା କେ ଏବେ ଅଟକିଛନ୍। ଏନ୍ତା କିଛି ନି ଭାଇ, ଏନ୍ତା ତୁମେ ଘର୍ ଆସି ପାରବ, ତୁମର ଘର୍ ବି ଯିମା ଦାଦା, ସିଓର ହେଲା। ତ ସେଥିର୍ ଲାଗି ଆମେ ସୁନୀଲ ଭାଇ ତ ବହୁତ ଦୂର ନୁ ଫିରିଛନ୍, ତମେ ମାନେ ତମର ସପୋର୍ଟ ହେଲା। ସବକର୍ ସପୋର୍ଟ ଲାଗି ସୁନୀଲ ଭାଇ କେଦାରନାଥ ନୁ ବି ଭଲସେ, ପୁରା ବହୁତ ଭଲସେ ଭଗବାନ ଦୟାନେ, ମା ମାଣିକେଶ୍ୱରୀ ଦୟାନେ ଫିରିଛନ୍। ତ ସେଥିର୍ ଲାଗି ବହୁତ ସପୋର୍ଟ ଦରକାର ମୋର୍ ଭାଇକେ ବି, ଆର୍ ଯେତେ ଆଗକେ ରିଲ୍ସ ବନାବେ ବି ବହୁତ ସପୋର୍ଟ କରବ। ସିଓର। ନମସ୍କାର। ହଁ, ଦାଦା ତ ହିରୋ ହେ ଭାଇ, ଦେଖୁଛ କି ନି, ପୁରା ଖତରନାକ। ତାକର ଇନଷ୍ଟା ଆଇଡି ବି ଅଛେ, ଦେଖୁଛ ତ, କାହ୍ନା ପ୍ରୋ ରାଇଡର। ଖତରନାକ। ଆଉ କି ଏଇଟା ଯୋଉ ଥିଲେ କେନ୍ ଆଡ଼େ ବେଲ ଦାଦା? ଖରିଆର ଯାଉଛନ୍ ବୁଲି। ତ ଦୁଇ ଜଣ ସେମାନଙ୍କର ସାଙ୍ଗେ ବି ଅଛନ୍। ଆଉ ରାସ୍ତାରେ ଆକ୍ଚୁଆଲି ଅଟକାଲେ, ତ ଆମେ ତିନି ଜଣ ଥିନୁ, ବେଲେ ନି ଅଟକି, ଫିର୍ ବି ଆଗକେ ଆସଲେ ଅଟକାଲେ ଭାଇ, ଏଟା ଆହୁରି ଖୁସି ଲାଗଲା। ଚલો, ବହୁତ ବଢ଼ିଆ ଲାଗଲା ଭାଇ, ଏନ୍ତା ସପୋର୍ଟ ଲାଗି ରହିଥିବ ଦାଦା, ଆର୍ କାଣା କହେମି ଆରୁ। Thank you. Love you ଦା, ପୁରା ଦିଲ୍ ଖୁସ୍ ଲାଗିଗଲା। ତ ତ ଦାଦା ସାଙ୍ଗେ ଭେଟିକରି ବହୁତ ବଢ଼ିଆ ଲାଗଲା ଭାଇ। ପୁରା ରାସ୍ତାରେ ଅଟକାଲେ ଆଗକେ ଆସିକରି। ଆକ୍ଚୁଆଲି ଆମେ ତିନି ଜଣ ଥିନୁ ତ ଦେଖି ନାଇଁ ପାରନୁ। ତ ଦେଖ, ରାସ୍ତାରେ ଫେର୍ ଆମେ ଆଗେ ଚାଲନୁ, ପୁରା ଗାଡ଼ି ମଟର ମାନେ ଆସୁଥିସି, ରାସ୍ତା କେତେ ସୁନ୍ଦର ଦେଖ ପୁରା। ଆଉ ଦୁଇ ସାଇଡ଼୍ରେ ଗଛ ଭାଇ। ତାରପରେ ପହଞ୍ଚି ଯାଇଛୁ ତିଖାଲି ପାଖେ। ଆଉ ଭାଇ, ଆଉ ଚାଲନୁ ଆମେ ରାସ୍ତାରେ। ଆଉ ଆଜି ଏନ୍ତା ବି ସୋମବାର ହେ ଭାଇ। ହର ହର ମହାଦେବ। ହର ମହାଦେବ। ଜୟ ଭୋଲେନାଥ। ଆକ୍ଚୁଆଲି ଆମେ ଛାଡ଼ିଦେନୁ ମନୋଜକେ ଆଉ କବି ବି ରହିଗଲେ। ଅମିତ ଆର୍ ମୁଇଁ ଚାଲନୁ ଘର୍। ସେ ଇନ ଅଛେ, କାଲକେ ଯିବା ଭାଇ, ଯାଇଛେ ସୋମବାର। ଆଉ ଫିରୁଛୁ ଫିର୍ ସେ ତିଖାଲି ଆଡ଼େ, ଯେନ୍ କହିଥିଲି। ଦେଖ, ଗଲା ବେଲେ ତ ଦେଖେଇଥିଲି, କିନ୍ତୁ ବହୁତ ସୁନ୍ଦର ଦିଶୁଛେ, ଦେଖୁଛ ତ। କୁକୁର ଭୁକୁଛେ ଭାଇ ହୋ, ହେନ କେନ ଗୋଟେ ଅଛେ, ହେ ଦେଖ, କେନ୍ ଆସିଛନ୍ ବୋଲୁଥିବା ହୋ। ଦୁଇ ତିନି ପଟ କୁକୁର ଅଛେ। ଦେଖ କେତେ ସୁନ୍ଦର, ଯେନ୍ତା କି ଆଦି ଯୋଗୀରେ ଗୋଟେ ଅଛି ନା, ବହୁତ ବଡ଼ ବିରାଟ କାୟ, ସେମ୍ ଟୁ ତାର ଅଧା ବନାଇଛେ। ସେନ ବି ଏମିତି ଏଖା ଅଛେ, କିନ୍ତୁ ସେଟା ବିରାଟ କାୟ ଅଛେ। ଏଟା ବି ହେଇଯିବା କେତେ ଡବଲ, ହଁ, 20 ଫୁଟ ପ୍ଲସ୍ ହେବା, 20-25 ଫୁଟ ହେବା। ବୁଝଛ ତ? ହର ହର ମହାଦେବ। କିଏ କିଏ ଆସିଛ ତିଖାଲି ମନ୍ଦିର, ଥରେ କମେଣ୍ଟ କରିଦେବ। ନି ଆସବାର ବୋଲେ ଭିଜିଟ୍ କରବ। ଏଟା ଅଛି ତିଖାଲି ଡ୍ୟାମ୍। ଡ୍ୟାମ୍ କେନ୍ ଦେଖେ ନା ଦେଖେ ଦେଖେ ବୋର୍ ହେଇଛୁ ଭାଇ, ଏଥିଲେ ମନ୍ଦିରକେ ଟିକେ ଦେଖେଇ ଦେସି ବୋଲି ଭାବଲି। ଚାଲ, ଆମେ ଏବେ ଘର ଯିମା, ଟାଇମ୍ 3:30 ପ୍ଲସ୍ ହେଲାନା। ମନ୍ଦିର ସେ ପାଖେ ଅଛେ, ମନ୍ଦିର ଆଗକେ ଟିକେ ଆସଲା ପରେ ଦେଖ, ଇନ ଅଛେ ଭାଇ, ପୁରା ଗେଟ୍ ଖୁଲିଛେ ଯେନ୍ଟା କେନାଲର। ଦେଖ କେତେ ପାଏନ୍ ଆସୁଛେ ଖାଲି ଦେଖ ପୁରା। ଓହ୍ଲେ ନେବା ଇଆଡ଼େ ଯାଉଛେ ଏଇଟା। ଆଉ ଇନ ତ ଫଟୋ ଫୁଟା କାଢ଼ିବାକେ ଭଲ୍ ବି ଆସୁଛେ DSLR। ତଲେ ଅଛେ, ପାଏନ୍ ଯାଉଛେ ଦେଖ। ବାକି ଖତରା ପାଏନ୍ ଯାଉଛେ, କେନାଲ ଖୁଲିଛେ ଦେଖ। ୟୁନିକ୍ ଲାଗତା ଗାଧଲେ ବି, ବାକି ଓହ୍ଲାବା ହେଲା, ସ୍ପିଡ୍ ଆସୁଛେ। ନାଇଁ, ହେତେ ତ ନାଇଁ ଓହ୍ଲେ, ମଝାତେ ପଲେ ହେନ, ବାକି କିନରେ ଦେବା ପୁରା। କେତେ ପାଏନ୍ ଭାଇ ଦେଖ। ଚାଲ ଯିମା ଏବେ ଆର୍ କାଁ କର୍ମା, ଘର୍ ଚାଲମା। ଆମେ ବାହାରି ପଡ଼ନୁ ଘର୍ ଯିବା ଲାଗି। ଆଉ ଭାଇ ଏବେ ବି ସେହି ରାସ୍ତାରେ ପୁରା ଏତେ ଭଲ୍ ଲାଗ୍ସି ରାସ୍ତାଟା। ଦେଖ, ଦୁଇ ସାଇଡ୍ ଗଛ୍, ମଝାରେ ରାସ୍ତା। ହେଥିଲାଗି ମୁଇଁ କହେସି କି ବୃକ୍ଷ ଜଗା, ବୃକ୍ଷ ଆମର ବନ୍ଧୁ। ଏତେ ଶାନ୍ତି ମିଲସି ଜାଗାରେ ନା ଭାଇ, ମୁଇଁ ଗାଡ଼ିଟା ପୁରା ସ୍ଲୋ ଆନସି ମସ୍ତ ପୁରା। ଏତେ ବଢ଼ିଆ ସୌନ୍ଦର୍ଯ୍ୟ। ଆଉ ଦେଖ, ପୁରା ପ୍ରକୃତିର ସୌନ୍ଦର୍ଯ୍ୟରେ ଭରି ରହିଛେ ରାସ୍ତାଟା। ଦୁଇ ସାଇଡ୍ ଗଛ୍, ମଝିରେ ରାସ୍ତା। ତ କେନ୍ କେନ୍ ରାସ୍ତାରେ ଟ୍ରାଭେଲ୍ କରିଛ ସେଟା ବି କମେଣ୍ଟ କରିଦେବ। ଆଉ ଆଜିର ଭିଡ଼ିଓ ଏତେ ହିଁ ଥିଲା ଭାଇ। ଭିଡ଼ିଓ ଯଦି ଭଲ୍ ଲାଗଲା ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ ଯଦି ପହଲା କରିଛ ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। ଆଉ ଆମେ ଘର୍ ଯିମୁ ନା ଚାଲ, ବହୁତ ସୁନ୍ଦର ଭିଉ ଅଛି। ତାର୍ ସାଙ୍ଗେ ସାଙ୍ଗେ ଆମେ ଇନ ଟ୍ରାଭେଲ୍ କରବାକେ ଭଲ୍ ବି ଲାଗ୍ସି। ଆଉ ବହୁତ ଜଲ୍ଦି ଆମର ଟ୍ରାଭେଲ୍ ବ୍ଲଗ୍ ମାନେ ବି ଆସ୍ବା। କାଏଁ ବେଲେ ଆଉ ଗୋଟେ ଦୁଇ ଦିନ ଖାଲି ଘରର ବ୍ଲଗ୍ ଆସ୍ବା ହେଲେ ଆସ୍ବା, ନହେଲେ ଟ୍ରାଭେଲ୍ ବ୍ଲଗ୍ ହିଁ ଆସ୍ବା। ତ ଅପେକ୍ଷା କରୁନ୍, ଅପେକ୍ଷାର ଫଲ ମିଠା ହେ ଭାଇ, ଯେନ୍ତା କହେସନ୍, କଷ୍ଟ କଲେ କୁଷ୍ଠ ମିଲସି, ଏନ୍ତା ଅପେକ୍ଷା କଲେ ଭଲ୍ ବ୍ଲଗ୍ ମିଲବା। ଆଉ ସନସେଟ୍ ବି ହେଇଯାଉଥିସି ସେନ ସନ୍ଧ୍ୟା ସମୟର କଥା ଦେଖ। ଆଉ ଇନ ରାସ୍ତାରେ ମାନେ ମାଛ୍ ବିକା ବୁକି ବି ଚାଲିଥିସି ଦେଖୁଛ ତ ପୁରା। ଆଉ ବ୍ରିଜ୍ରୁ ଭାଇ ତ ଏତ୍କି ବଢ଼ିଆ ସୁନ୍ଦର ଭିଉ ଦିଖ୍ସି ଦେଖୁଛ ନା ପୁରା। ଇଭିନିଂ ଟାଇମ୍ର କଥା। चलो मिलते हैं और किसी वीडियो के साथ। ଜୟ ଜଗନ୍ନାଥ, ହର ହର ମହାଦେବ, ଜୟ ମା ସମଲେଇ।